ଗୁଡ୍ ମର୍ଣ୍ଣିଂ, ହ୍ୟାଲୋ ଭିଉଅର୍ସ, ନଳିନୀ ଚ୍ୟାନେଲକେ ଆପଣମାନଙ୍କର ସ୍ୱାଗତ ଏ। ଆପଣମାନେ କେନ୍ତେ ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲେ ଥିବେ। ଆମେ ବି ଭଲେ ଅଛୁଁ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ପ୍ଲେନ୍ ଡାଲମାର ରେସିପି ସେୟାର କରମି। ଏଟା ବହୁତ ଭିଉଅର୍ସ ମତେ କହିଲେ କି ଆଉ ଡାଲମାର ରେସିପି ବନେଇକି ଛାଡୁନ୍ ବୋଲି। ତ ମୁଇଁ ଏଟା ପ୍ଲେନ୍ ଡାଲମା ଆଗ ବନେଇକିରି ଛାଡୁଛେଁ, ଆଉ ମସାଲେଦାର ଡାଲମା ବି ବନେଇକିରି ଛାଡବି। ପ୍ଲେନ୍ ଡାଲମା ବନଉଛେଁ, ଖାସ୍ କରି ଏଟା ଛୁଆମାନେ ଖାଇପାରବେ, ବଡ଼ମାନେ ଖାଇପାରବେ, ସମସ୍ତଙ୍କୁ ଏଇଟା ଭଲ୍ ଲାଗ୍ସି। ଆଉ ପ୍ରାୟ ଘରମାନକେ ବି ବନା ହେସି ପ୍ଲେନ୍ ଡାଲମା, ଲେକିନ୍ ମୁଇଁ କେନ୍ତା କରି ବନାମି ଯେ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଚାଲୁନ୍ ଦେଖୁନ୍ ମୋର୍ ଡାଲମାର ରେସିପି। ଆଉ ଯଦି ଭଲ୍ ଲାଗଲା ମୋର୍ ରେସିପି ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ, କମେଣ୍ଟ କରି ବି ତ ମତେ ଯେନ୍ତା କରି ହେଲେ କହେବେ କି କେନ୍ତା ଲାଗଲା ବୋଲି ମୋର୍ ରେସିପିଟା। ଆଉ ଚାଲୁନ୍ ବନାମା ଡାଲମା। ଦେଖୁନ୍, ଇନେ ମୁଇଁ 1/3 କପ୍ ନେଇଛେଁ ହରଡ଼ ଡାଲି, ଯେନ୍ଟା କି ଆମେ ରାହାଡ଼ ଡାଲି ବି କହେସୁଁ। ଆଉ ଗୁଟେ ଜାଗାରେ ରଖିଦେଉଛେଁ ଏଇଟା। ଆଉ ଭଲସେ ଏଇଟାକେ ମୁଇଁ ଧୁଇ ନେମି ଏଇଟା ଡାଲିକେ। ଦେଖୁନ୍, ପାନି ଦେଇକିନା ଭଲସେ ଧୁଇ ଦେମା ଏଇଟାକେ। ଆଉ ଡାଲିରେ ପକାବାର୍ ଲାଗି ମୁଇଁ ଇନେ ପରିବା ନେଇଛେଁ। ଦେଖୁନ୍, ଇନେ ମୁଇଁ ନେଇଛେଁ ଗାଜର, ବାଇଗଣ, ପପିତା, ଆଲୁ, ଆଉ ଇଆଡ଼େ ନେଇଛେଁ ମୁଇଁ ଲାଉ, ମାଖନ୍ ଆଉ ବିନ୍ସ ନେଇଛେଁ ମୁଇଁ କାଟିକିନା। ଦେଖୁନ୍, ଏନ୍ତା ଛୋଟ ଛୋଟ ସାଇଜରେ କାଟିଛେଁ। ଆଉ ଗୁଟେ ଟମାଟର ବଡ଼ଟେ ନେଇଛେଁ, ଆଉ ଗୁଟେ ମିଡିୟମ ସାଇଜ ପିଆଜକେ ପୁରା ଛୋଟ ଛୋଟ କରି କାଟିକିରି ନେଇଛେଁ। ଆଉ ପିଆଜ ଦେଲେ ହିଁ ଡାଲମାଟା ବହୁତ ଟେଷ୍ଟି ଲାଗ୍ସି, ସେଥିଲାଗି ମୁଇଁ ପିଆଜ ଦେସି ଛୋଟ ଛୋଟ କରି କାଟିକିନା। ଦେଖୁନ୍, ଇନେ ମୁଇଁ କୁକର ବସେଇ ଦେଇଛେଁ। କୁକରରେ ମୁଇଁ ଇନେ ଦଉଛେଁ, 2 ଗ୍ଲାସ ପାନି ଦେବି ମୁଇଁ ଇନେ। ଦେଖୁନ୍, ଗୁଟେ ଗ୍ଲାସ ଦେଲିନ, ଆଉ ଗୁଟେ ଗ୍ଲାସ ବି ପାନି ଦେଇଦେମା ଏଥି। ଆଉ ସେଥିରେ ଯେନ୍ ଡାଲି ଆମେ ଧୁଇକି ରଖିଥିଲା, ସେ ଡାଲିକେ ବି ଏଛେନ୍ କୁକରରେ ଦେଇଦେମା। ଦେଖୁନ୍, ମୁଇଁ ଡାଲି ଦେଇଦେଲିନ, ଆଉ ଯେନ୍ ଯେତେ ପରିବା ଯେନ୍ କାଟିକିରି ନେଇଥିଲି, ସବୁ ପରିବାକେ ଏଛେନ୍କା ଏଥି ଦେଇଦେମା। ଲାଉ, ମାଖନ୍, ବିନ୍ସ, ପପିତା, ଆଉ ବି କିଛି ଯଦି ସବଜି ଦେବାର୍କେ ଚାହିଁବେ ବେଲେ ବି, ପରିବା ଦେବାର୍କେ ଚାହିଁବେ ବେଲେ ବି ଦେବେ। ଏଇନା ମୁଇଁ ଟମାଟରକେ ଏନ୍ତା ଗୁଟା ହିଁ ଦେବି, ଦେଖୁନ୍। ଆଉ ପିଆଜ ଯେନ୍ କାଟିକି ନେଇଥିଲି, ଗୁଟେ ମିଡିୟମ ସାଇଜ ଛୋଟ ଛୋଟ କରି କାଟିକି ନେଇଥିଲି, ସେଟା ବି ମୁଇଁ ଏଛେନ୍ ଏଥିରେ ଦେଇଦେଲି। ଆଉ ଏଛେନ୍କା ଦେଇଦେମା ଇନେ ହଳଦୀ ପାଉଡର ହାଫ୍ ଟି ସ୍ପୁନ୍ ଦେଇଦେଇଛେଁ, ଦେଖୁନ୍। ଆଉ ଏଥିରେ ଦେମା ଆମେ ଏଛେନ୍କା। ହଳଦୀ ପାଉଡର ଦେଲା ପରେ, ହଳଦୀ ଆମେ କାଁଜେ ଦେସୁଁ କି ଟିକେ କଲରଟା ଭଲ୍ ଆଏବା ବୋଲି ଆମେ ହଳଦୀ ଦେସୁଁ। ଆଉ ଏଛେନ୍କା ମୁଇଁ ଏଇନେ ନେଇଛେଁ ଗୁଟେ ମିର୍ଚା ଦଉଛେଁ ଆମେ, କଞ୍ଚା ମିର୍ଚା, ବେଶୀ ମିର୍ଚା ନାଇଁ ଦିଆ ମୁଇଁ। ମୁଇଁ ଏଇଟା ପୁରା ପ୍ଲେନ୍ ସାଧା ହିଁ ଡାଲମା ବନାମି, ସେଥିଲାଗି ମୁଇଁ ଗୁଟେ ନ ମିର୍ଚା ଦେଇଛେଁ। ଆଉ ଏଛେନ୍ ଏଥିରେ ଦେଇଦେମା ଆମେ ସଲ୍ଟ, ନୁନ୍, ସ୍ୱାଦ ଅନୁସାରେ ହିଁ ସଲ୍ଟ ଦେବେ, ଯେତ୍କି ଲାଗ୍ବା। ମୁଇଁ ଏଇନେ 1 ଚାମଚ ନୁନ୍ ଦଉଛେଁ। ଆଉ ଇନେ ଦେଇଦେବି ମୁଇଁ ଇନେ 1 ଚାମଚ ତେଲ୍ ଦେବି ମୁଇଁ, ଅଏଲ୍ ଦେବି। ତେଲ୍ ଦେଲେ ଆମର ଯେତେବେଲେ ସିଟି ଯେତେବେଲେ ମାରବା, ହେତେବେଲେ ନିକି ଡାଲି ଉପରକେ ନାଇଁ ଆସେ, ସେଥିଲାଗି ବୋଲି ମୁଇଁ ଅଏଲ୍ 1 ଚାମଚ ଦଉଛେଁ। ଆଉ ଯେନ୍ ଢାକନ୍ ଢାପି ଦେମା, ଆଉ ଇନେ ମୁଇଁ ଦେମି, ଦୁଇଟା ସିଟି ମରାମି। ଦେଖୁନ୍, ଆମର ଦୁଇଟା ସିଟି ଦେଖୁନ୍ ହେଇଗଲାନ। ଗୁଟେ ସିଟି ହେଲା, ଆଉ ଗୁଟେ ସିଟି ମାରଲେ କି ଆମେ ଏଟାକେ ବନ୍ଦ କରିଦେମା ଗ୍ୟାସକେ, ଆଉ ଟିକେ ଜଷ୍ଟ ଥଣ୍ଡା ହେବାର୍କେ ଦେମା। ଦେଖୁନ୍, ଦୁଇଟା ସିଟି ହେଇଗଲା। ଏଟାକେ ମୁଇଁ ଏଛେନ୍ ଥଣ୍ଡା ହେବାର୍କେ ଟିକେ ଦେବି। ଦେଖୁନ୍, ଟିକେ ଥଣ୍ଡା ହେଲାନ, ମୁଇଁ ଏଛେନ୍କା କୁକରକେ ଖୁଲିକି ଦେଖେଇ ଦଉଛେଁ। ଦେଖୁନ୍, ଆମର୍ ପରିବାଟା ପୁରା ସିଝି ଯାଇଛେ, ଆଉ ପୁରା ବଢ଼ିଆ ସେ ସିଝି ଯାଇଛେ। ମୁଇଁ ଏଇଟା ବେଶୀ ମୋଟା ନାଇଁ କରବାର୍, ବେଶୀ ଗାଢ଼ା ନାଇଁ କରବାର୍, ଟିକେ ପତଲା ହିଁ ରଖିଛେଁ। ତାର୍ ପଛେ ଦେଖୁନ୍, ଏଇନେ ମୁଇଁ ଗୁଟେ ଜାଗାରେ ତେଲ୍ ନେଇଛେଁ, ମୁଇଁ ସୁରଷୋ ତେଲ୍ରେ ହିଁ ଫୁଟନ୍ ଦେମି। ସୁରଷୋ ତେଲ୍ ମୁଇଁ ଏଇନେ 1 ଚାମଚ ନେଇଛେଁ, ବଡ଼ ଚାମଚରେ ଚାମଚେ। ଆଉ ସେଥିରେ ଦେଇଦେମି ଏଛେନ୍କା ମୁଇଁ ମିର୍ଚା ତିନିଟା ନେଇଛେଁ ମୁଇଁ, ଶୁଖା ମିର୍ଚା, ଶୁଖା ମିର୍ଚାକେ ଦେଇଦେମା। ତାପରେ ମୁଇଁ ଏଇନେ ନେଇଛେଁ ସୁରଷୋ ଆଉ ଜିରା। ମୁଇଁ ଏଇଟା ପୁରା ପ୍ଲେନ୍ ହିଁ ବନାମି, ସେଥିରେ ବେଶୀ ଆଡୁ ଫୁଟନ୍ ନାଇଁ ଦେବାର୍ ମୁଇଁ। ଏଥିରେ ଚାହିଁଲେ ପଞ୍ଚ ଫୁଟନ୍ ଦେଇ ହେବା, ଲେକିନ୍ ମୁଇଁ ନାଇଁ ଦେବାର୍। ମୁଇଁ ଖାଲି ସୁରଷୋ ଆଉ ଜିରା ହିଁ ଦେବି। ଆଉ ସୁରଷୋ ଜିରା ଯେନ୍ତା ଟିକେ ଫୁଟିଯିବା, ସେଥିରେ ଦେଇଦେମା ଆମେ ଲେସୁନ୍। ମୁଇଁ ପାଞ୍ଚ ଛଅଟା ଲେସୁନ୍କେ କାଟିକିରି ନେଇଛେଁ ଛୋଟ ଛୋଟ କରି, ଆଉ ପତଲା ପତଲା କରି କାଟିକିରି ନେଇଛେଁ। ଆଉ ଲେସୁନ୍କେ ଟିକେ ଆମେ ଭଲସେ ଭାଜି ନେମା ଏଥିରେ। ଦେଖୁନ୍, ଲେସୁନଟା ଭାଜି ହଉଛେ। ଏଛେନ୍ ଲେସୁନ ଭାଜି ହେଲା ବେଲକେ ମୁଇଁ ଇନେ ନେଇଛେଁ, ଇନେ ସ୍ପ୍ରିଙ୍ଗ ଅନିଅନ୍ ନେଇଛେଁ ମୁଇଁ। ଆମର ପିଆଜ ଶାଗ, ଦେଖୁନ୍, ପିଆଜ ଶାଗ ଟିକେ କାଟିକି ଦେଲେ ଏଥିରେ, ଡାଲିର ଉପରେ ଫୁଟନ୍ ଦେଲା ବେଲେ ଦେଲେ ତାର ଟେଷ୍ଟଟା ଆହୁରି ବଢ଼ିଆ ହେଇଯାଏସି। ଆଉ ମୁଇଁ ଏଟା ଟିକେ ନେଇଛେଁ ଆଉ ଦେଇଛେଁ। ଆଉ ଯଦି ଆପଣ ପିଆଜ ଯଦି ନାଇଁ ଦେବେ କାଟିକିନା ଡାଲିରେ, ତ ଏନ୍ତା ସ୍ପ୍ରିଙ୍ଗ ଅନିଅନ୍ ବି ଖାଲି ଦେଇକିରି ଫୁଟନ୍ ଦେଇକିରି ବି ଦେବେ ବେଲେ ବି ଭଲ୍ ଲାଗ୍ବା। ଲେକିନ୍ ମୁଇଁ ପିଆଜ କାଟିକି ଯେନ୍ ଡାଲିଥି ଦେସି, ଡାଲମାଥି ଦେସି, ହେଟା ବହୁତ ଭଲ୍ ଲାଗ୍ସି। ଏନ୍ତା ଥରେ ଆପଣ ଦେଇକିରି ବନେଇ ଦେଖୁନ୍। ତାପରେ ଟମାଟର ଯେନ୍ ଆମେ ଡାଲିରେ ଯେନ୍ ଦେଇଥିଲା ଗୁଟା ଟମାଟରକେ, ସେଟା ଯେନ୍ ଫୁଟନ୍ ଦେଲା ବେଲେ ଦେଇଦେମା ବାହାର କରିକିନା, ଆଉ ଭଲସେ ଏଇଟା ମେଲ୍ଟ କରିଦେମା ଟମାଟରକେ, ଯେନ୍ତା ଏଇଟା ଭଲସେ ଫ୍ରାଏ ହେଇଯିବା। ଦେଖୁନ୍, ଆମର୍ ଟମାଟରଟା ଫ୍ରାଏ ହେଇଗଲାନ। ମୁଇଁ ଏଛେନ୍ କାଁ ଇନେ ନେଇଛେଁ, ବେଶୀ ଆମେ ମସଲାଦାର ନାଇଁ କରୁଁ, ମୁଇଁ ଇଟା ପ୍ଲେନ୍ ବାଲା କରୁଛେଁ, ସେଥିଲାଗି ମୁଇଁ ଇନେ ଜିରା ପାଉଡର ଖାଲି ହାଫ୍ ଟି ସ୍ପୁନ୍ ନଉଛେଁ। ଦେଖୁନ୍, ଏଛେନ୍ ଏଥିରେ ଦେଇଦେମା। ଆଉ ଧନିଆ ପାଉଡର ବି ମୁଇଁ ହାଫ୍ ଟି ସ୍ପୁନ୍ ନେଇଛେଁ, ସେଟା ବି ଏଛେନ୍ ଏଥିରେ ଦେଇଦେମି। ଆଉ ଏଛେନ୍କା ଏଟାକେ ଭଲସେ ମିକ୍ସ କରିନେମା। ମୁଇଁ ମସଲାଦାର ବାଲା ବି ଡାଲମା ବନେଇକରି ଆପଣମାନଙ୍କୁ ଦେଖାମି, ଆଉ ସେଟା ବି ବହୁତ ଟେଷ୍ଟି ଲାଗ୍ସି। ମୁଇଁ ପହଲା ଏଇଟା ପ୍ଲେନ୍ ଡାଲମା ବନେଇକରି ଆପଣମାନଙ୍କୁ ଦେଖଉଛେଁ, ବେଶୀ ମସଲାଦାର ବାଲା ନାଇଁ ବନାବା। ଆଉ ଦେଖୁନ୍, ଏଇଟା ଆମର ଫୁଟନଟା ରେଡି ହେଇଗଲା। ଏଛେନ୍କା ମୁଇଁ ଏଇଟା ଆମର ଡାଲମାଥି ଦେଇଦେମା ଫୁଟନକେ। ଆମର୍ ଡାଲମା ବନିକରି ରେଡି ହେଇଗଲା। ଏଛେନ୍ ଲାଷ୍ଟରେ ମୁଇଁ ଇନେ ଦେଇଦେବି ଧନିଆ ପତର୍। ଧନିଆ ପତର୍ ଦେଲେ ତାର୍ ଟେଷ୍ଟଟା ଆହୁରି ବଢ଼ିଯିବା। ତ ଦେଖୁନ୍, ମୁଇଁ ଇଟା ବେଶୀ ଗାଢ଼ା ନି କରି। ଆଉ ଇଟା ଯେତେବେଲେ ଥଣ୍ଡା ହେଇଯାଏସି ଡାଲମାଟା, ହେନ୍ତି ହିଁ ଇଟା ଗାଢ଼ା ହେଇଯାଏସି, ସେଥିଲାଗି ମୁଇଁ ବେଶୀ ଗାଢ଼ା ନି କରେ। ଦେଖୁନ୍, ଆମର୍ ଡାଲମା ବନିକରି ରେଡି ହେଇଗଲା। ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ ଯେ। ଡାଲମାଥି ହିଁ ଖାଲି ଭାତ ଖାଇଦେବେ, ଆଉ କିଛି ତୁନ୍ ଦରକାର ନାଇଁ ପଡ଼େ, କାଏଁ ଏଥି ସବୁ ସବଜି ପଡ଼ିଛେ। ଦେଖୁନ୍, ମୁଇଁ ଗୁଟେ ପ୍ଲେଟରେ ବାହାର କରି ନେଇଛେ ଡାଲମାକେ, ଆଉ ଦେଖବାର୍ ଲାଗି କେତେ ସୁନ୍ଦର ଲାଗୁଛେ ଦେଖୁନ୍। ମୁଇଁ ଇଟା ଦେଖୁନ୍ ଟିକେ ଘାଟିକି ବି ଦେଖେଇ ଦଉଛେ, କେତେ ବଢ଼ିଆ ଦିଶୁଛେ ଯେ, ଆଉ ଟେଷ୍ଟ ତ ବହୁତ ଭଲ୍ ଲାଗ୍ସି। ଏନ୍ତେ ହିଁ ଆପଣ ଥରେ ପ୍ଲେନ୍ ଡାଲମା ବନେଇକରି ଖାଇକି ଦେଖୁନ୍, ଆଉ କେନ୍ତା ଲାଗଲା ଯେ ମତେ କହେବେ। ଆଉ ମୋର୍ ରେସିପି ଯଦି ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ, କମେଣ୍ଟ କରି ବି ମତେ କହେବେ ଭଲ୍ ଲାଗଲା କି ନି। ଆଉ ଯେନ୍ ମାନେ ନୂଆ ଦେଖୁଛନ୍ ମୋର୍ ଚ୍ୟାନେଲକେ, ପ୍ଲିଜ୍ ସବସ୍କ୍ରାଇବ୍ କରବେ, ସାଇଡ୍ରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ। ଆଉ ଗୁଟେ ଭିଡ଼ିଓରେ ଫେର୍ ଭେଟମା। ଧନ୍ୟବାଦ, thank you, take care, bye bye.